ଜୟ ମା ସମଲେଇ, ଜୟ କୌଶଲ। ଆଶା କରୁଛେଁ ସଭେ ବଢ଼ିଆରେ ଥିବେ, ଆମେ ବି ଭଲରେ ଅଛୁଁ। ଆଜିର୍ ହେଇଗଲାନ ଗୁରୁବାର ଦିନ, ଆଜିର୍ ମଗଶିରର 2 ନମ୍ବର ପାଲି। ତ ସମସ୍ତଙ୍କୁ ବହୁତ ସାରା ଶୁଭେଚ୍ଛା, ବହୁତ ସାରା ଶୁଭକାମନା। 4:30 ବଜେନୁ ଆଜ୍ ଉଠିଛେଁ ଆଉ ଗାଧି ବୁଡ଼ିକିରି ମୁଇଁ ରେଡ଼ି ହେଇଗଲିନ ମା ଲକ୍ଷ୍ମୀଙ୍କର ପୂଜା କରବାର୍ ଲାଗି। ଆଉ କିନି ମାନେ ଗାଁ ଖୋଲିନୁ ଲେ ପାଟମୁହଁ ଯାଏ ଆନିଥିସି ଝୁଟି ଲେଖିକରି, ଆଉ ଇହାଦେକା ମା ଲକ୍ଷ୍ମୀଙ୍କର ପାସେ ଝୁଟିକେ ଲେଖ୍ସି ମୁଇଁ। ପହେଲା ଉଠିକରି ବନ୍ଧା ଚତରା ସବୁ ମୁଇଁ କରି କରି ରେଡ଼ି କରିଦେଲିନ, ମାନେ ବନ୍ଧା ଚତରା ସବୁ କରିକରି କିନି ଗାଧି ଗୁଡ଼ିକରି ମୁଇଁ ରେଡ଼ି ହେଇଗଲିନ। ଇହାଦେ ଲେଖ୍ମା ଆମେ ଝୁଟି। ଝୁଟି ଲେଖି ସାରିଲା ପରେ ପହେଲା ମୁଇଁ ପୂଜା କରିଦେମି ପାଟମୁହଁଟା ଆନିକେ, ମାନେ ଗାଁ ଖୋଲିକେ, ଆଉ ମା ଲକ୍ଷ୍ମୀଙ୍କର ପହେଲା ଆବାହନ କର୍ମା ଘରକେ ଆସବାର୍ ଲାଗି ମା ଲକ୍ଷ୍ମୀଙ୍କୁ। ତାରପରେ ଫେରି ଘରେ ବସାମି ଲକ୍ଷ୍ମୀ, ତାରପରେ ଫେର୍ ଘରେ ପୂଜା କର୍ମା ଲକ୍ଷ୍ମୀ, ଫେର୍ ତାରପରେ ଫେର୍ ଘରେ ପୂଜା କର୍ମି ମା ଲକ୍ଷ୍ମୀଙ୍କର। ତ ଚାଲୁନ୍, ମୁଇଁ ଜଲ୍ଦି ସେ ଜଲ୍ଦି ଝୁଟି ଲେଖିଦେସି, ତାରପରେ ଫେରି ପୂଜା କର୍ମି, ଆପଣମାନଙ୍କୁ ଦେଖଉଛେଁ। ତାରପରେ ଦେଖୁନ୍, ଫେର୍ ଝୁଟି କାଟି କାଟି ଏନ୍ତା ଲମେଇ ଲମେଇ କରି ମୁଇଁ ଯେନ୍ଠାନେ ମା ଲକ୍ଷ୍ମୀଙ୍କୁ ବସାମି, ଝୁଟି କାଟି କାଟି ନେଇଯିମି ସିନ୍କେ। ତାରପରେ ଦେଖୁନ୍, ଇନ ମୁଇଁ ପଦ୍ମ ଫୁଲ୍ ବନେଇ ନଉଛେଁ। ଆପଣମାନେ ମୂଲରୁ ଶେଷ୍ ଯାଏ ଭିଡ଼ିଓକେ ଦେଖୁନ୍, ଆଶା କରୁଛେଁ ସମସ୍ତଙ୍କୁ ଭଲ୍ ଲାଗ୍ବା କହିକରି। ଆଉ କେନ୍ତା ଲାଗ୍ବା ଯେ କହେବେ, ଆଉ ଯଦି ପୂଜାରେ କିଛି ଭୁଲ୍ ରହେଲା, କେନ୍ଟା ମୁଇଁ ଯଦି ଭଲ୍ସେ କରି ନା ଜାନ୍ଲି, ତ ଆପଣମାନେ ବତାବେ। ଆଉ ତାରପରେ ଦେଖୁନ୍, ଇଟା ମୁଇଁ ବାଟ୍ ମୁହଁଟା ନିକେ ଆସିଛେଁ ପୂଜା କରବାର୍ ଲାଗି। ଆହା ଦେଖ, ପୂଜା କରିଦେମି ଇନ। ତ ପହେଲା ପାଏନ୍ ଛୁଟି ଦଉଛେଁ, ତାରପରେ ସିନ୍ଦୁର ଚନ୍ଦନ, ଫିର୍ ଫୁଲ୍, ଅଁଲା ପତର୍, ଇଟା ମାନେ ଚଢ଼େଇ କରି ଫେର୍ ଇହାଦେକା ତାରପରେ ଦିଆ ଜଲେଇ କରି ମା ଲକ୍ଷ୍ମୀଙ୍କୁ ପୂଜା କରିନେମି। ଆଉ ତାରପରେ ସବୁ ଦିଗ୍କେ ଫେର୍ ଦେଖେଇଦେମି। ଏନ୍ତା ପ୍ରକାରେ ମୁଇଁ ପୂଜା କରସି। ତ ପାଏନ୍ ଟିକେ ଛିଟି ଦେଲି ପହେଲା, ତାରପରେ ଫେର୍ ଦିଆ ଦେଖେଇନେମା। ତାରପରେ ଦେଖୁନ୍, ମୁଇଁ ଇଟା ଭୋଗ୍ ଲଗେଇ ନଉଛେଁ, କଦେଲ୍ ଗୁଟେ। ଆଉ ବହୁତ ଲୋକ୍ ତଲେ ରଖିଦେସନ୍, ତଲେ ରଖବାର୍ କଥା ନୁହେଁ ସେ ପ୍ରସାଦକେ। ତ ସେଥିର୍ଲାଗି ମୁଇଁ ଇଟା ପଞ୍ଚ ପାତ୍ରି ଗୁଟେ ନେଇକରି ଆସିଛେଁ, ଦନାରେ ରଖଲେ ବି ହେବା ଯେ, ପଞ୍ଚ ପାତ୍ରି ଗୁଟେ ଥି ରଖିଦଉଛେଁ। ଆଉ ଭୋଗ୍ ଲଗେଇକରି ଜୁହାର ପାହାଁ କରିକରି ଫିର୍ ତାରପରେ ଉପରକେ ଗଲି ମୁଇଁ, ସିନ୍ଦୁର ଟିକା ମାନେ ମା ଲକ୍ଷ୍ମୀଙ୍କର ପାହାରେ ଲଗେଇ ଲଗେଇ କରି। ତ ଏନ୍ତା ଦେଖୁନ୍, ପଦ୍ମ ଫୁଲ୍, ଲକ୍ଷ୍ମୀଙ୍କର ପାହା ସବୁଥି ଏନ୍ତା। ଆଉ ତାରପରେ ଫିରି ପୂଜାର ତିଆରି। ଦେଖ, ଏଟା ମା ଲକ୍ଷ୍ମୀଙ୍କୁ ମୁଇଁ ଗୁଧେଇ ଦଉଛେଁ ପହେଲା। ପଞ୍ଚାମୃତ ଦେଇକରି ବି ଗୁଧାସନ୍, ଆଉ କିଏ କିଏ ଅଏଁଲା ଆଉ ହଲ୍ଦି ଦେଇକରି ବି ପାଏନ୍ରେ ଗୁଧାସନ୍। ତ ମା ଲକ୍ଷ୍ମୀଙ୍କୁ ଗୁଧେଇ ସାରିଲା ପରେ ଇହାଦେକା ମୁଇଁ ଏଟା ପୁଞ୍ଜି ମାନେ ଦେଇ ଦଉଛେଁ, ଗୁଟେ କଲସ୍ ବସାବାର୍ ଲାଗି ଆଉ ଗୁଟେ ଜାଗର ବସାବାର୍ ଲାଗି। ତ ପହେଲା ଜାଗରକେ ଜାଲି ଦଉଛେଁ, ଫିର୍ କଲସ୍କେ ମଢ଼ାମି। ଆଉ ଉଲୁଲି ପାରି କରି ହି କଲସ୍କେ ମଢ଼ାସି, ଆଉ ଜାଗରକେ ବି ବସାସି। ଆଉ ମହାଲକ୍ଷ୍ମୀ ବସାଲା ବେଲେ ହେଲେ ଉଲୁଲି ପାରି କରି ହି ମହାଲକ୍ଷ୍ମୀ ବସାସି। ହେଲେ ସାଉଣ୍ଡକେ ଆପଣମାନଙ୍କୁ ନା ଶୁନା ସବୁକେ। ଦେଖନ୍, ଲକ୍ଷ୍ମୀ ପୁରାଣ ବି ଚଲୁଥିସି ସିଆଡ଼େକେ, ଲକ୍ଷ୍ମୀ ପୁରାଣ ଚଲୁଥିସି, ସେଟା ଶୁନି ଶୁନି ମୁଇଁ ଲକ୍ଷ୍ମୀ ମା'ଙ୍କୁ ବସାସି। ଆଉ ସେ କତି କିନି ସାଉଣ୍ଡ ଆଏସି, ଫେର୍ ତାପରେ କପିରାଇଟ୍ କ୍ଲେମ୍ ଆସି ଆସି, ସେଥିର୍ଲାଗି ସବୁକେ ସାଉଣ୍ଡକେ ଆପଣମାନଙ୍କୁ ନା ଶୁନେନ। ଇହାଦେକା ଦେଖୁନ୍, ଧାନ୍ ଦେଇ ଦଉଛେଁ ମୁଇଁ, ସାତ୍ ଉଞ୍ଝଲା ଦେମି। ମୁଠାରେ ବି କିଏ କିଏ ଦେସନ୍। ତାରପରେ ଦେଖୁନ୍, ଧାନ୍ରେ ଯେନ୍ ଗନ୍ଥା ହେଇଥିସି, ଆମର୍ ପ୍ରିନ୍ସି କହୁଥିଲା, "ଝାଡ଼ୁକେ କେନ୍ତା ପୂଜା କରୁଛୁ ମମି?" କହିକରି। ତ ନୁହେଁ ସେ ବେଟା, ଧାନ୍ ବୋଲିକରି କହେଲି ବେଲେ, ତାରପରେ ସେ ଜାନ୍ଲା। ତାରପରେ ଦେଖୁନ୍, ମହାଲକ୍ଷ୍ମୀଙ୍କର ମୂର୍ତ୍ତିକେ ମୁଇଁ କପଡ଼ା ପିନ୍ଧେଇ ଦଉଛେଁ। ଆଉ ସେଥର ମୁଇଁ ଏନ୍ତେ ବସେଇଥିଲି ବେଲେ ଜଣେ ମତେ କହିଲେ ମା ଲକ୍ଷ୍ମୀଙ୍କୁ ବସ୍ତ୍ର ବି ପିନ୍ଧାବ, ବସାବ କହିକିରି। ତ ଏନ୍ତା ଟିକେ ଟିକେ ଯେନ୍ଟା ନା ଜାନଲେ ବତାଲେ କିନି ଜାନବାର୍ କେ ହେସି। ତାରପରେ ଦେଖୁନ୍, ମୁଇଁ ଉନ୍ନି ପିନ୍ଧେଇ ଦଉଛେ ମାଙ୍କୁ। ଫିର୍ ପାଏନ୍ ଛିଟିକିରି, ଗୁରସ୍ ଛିଟିକିରି, ଟିକା ଚନ୍ଦନ୍ ଲଗେଇ କରିକିନି ଫିର୍ ଫୁଲ୍ ଚଢ଼ାମା। ଧୁବଲା ଲଟା ଯେନ୍ 10ଟା ଚଢ଼ାସି ମାଙ୍କୁ, ସେଟା ବି ଚଢ଼ାମି। ଆଉ ଗେନ୍ଦା ଫୁଲ୍ ହିଁ ମାଙ୍କୁ ଚଢ଼ଉଛେଁ। ପହଁରା ଫୁଲ୍, ମାନେ ସେଥର କମେଣ୍ଟ କରିକି କହୁଥିଲେ ବହୁତ ଜଣ କି ସଫେଦ୍ ଫୁଲ୍ ମା ଲକ୍ଷ୍ମୀଙ୍କୁ ନାଇଁ ଚଢ଼ାନ୍ କହିକି, ତ ସେଥିର୍ଲାଗି ମୁଇଁ ନାଇଁ ଚଢ଼ାବା। ଆଉ ଧୁବଲା ଲଟା 10ଟା, ତାରପରେ ଅଁଲା ପତର୍, ଏସବୁ ଚଢ଼େଇ ଦଉଛେଁ ମାଙ୍କୁ। ସବୁ ଚଢ଼େଇ ସାରଲା ପରେ ଫିର୍ ଧୂପ୍ ଦୀପ୍ ଦେଖାମି, ଫିର୍ ଭୋଗ୍ ଲଗାମି, ମାନେ ଆରତି ସରଲା ପରେ କହୁନ୍ ତ, ଆରତି ସରଲା ପରେ ଫିର୍ ଭୋଗ୍ ଲଗାମି। ତ ଆପଣମାନେ ଭିଡିଓକେ ଦେଖୁନ୍ ଆଗକେ ମୁଇଁ କେନ୍ତା ପ୍ରକାରେ ପୂଜା କରୁଛେଁ ଯେ। ଘାଏ ପୂଜା ସରଲା। ତାରପରେ ଦେଖୁନ୍, ଇଟା ମୁଇଁ ମଡ଼ା ବନାବାର ତିଆରି କରୁଛେଁ। ଯେନ୍ତା 10ଟା ମଡ଼ା ହେଇଯିବା, ହେତ୍କି ମୁଇଁ ସୁଜିକେ ଘାଣ୍ଟୁଛେଁ ଚିନି ଦେଇକରି। ଇଟା ପହେଲା ପାଏନ୍କେ ଫୁଟେଇ ଦେଇଥିଲି। ତାରପରେ ଚିନି ଯେତ୍କି ଲାଗ୍ବାର କଥା ଦେଇକରି କିନି ସୁଜିକେ ହେଟା ପୁରା ସୁଖା କରି ମୁଇଁ ଘାଣ୍ଟି ପକାଲି। ଆଉ ଜତନି କହ ତ, ଜତନି ବନେଇ ପକାଲି। ଆଉ ତାରପରେ ଏଟା ଦେଖୁନ୍, ଗୋଲ୍ ଗୋଲ୍ କରି ଏନ୍ତା ମୁଇଁ ମଡ଼ାକେ ତିଆରି କରୁଛେଁ। ଆଉ ପୁର ଭରମି ମୁଇଁ ନଡ଼ିଆ ଆଉ ଚିନି ଦେଇଛେଁ। କିଏ କିଏ ମୁଗଫଲି ବି ଦେସନ୍, କଦିର୍, ମୁଗଫଲି, ଛେନା, ଖୁଆ, ଯେ ଯେନ୍ତା ପ୍ରକାରେ ପୁର ଭରି ପାରଲା। ଯେତ୍କି ବଢ଼ିଆ କରି ପୁର ଭରଲେ ମଡ଼ାର ସ୍ୱାଦ୍ ହେତ୍କି ବଢ଼ିଆ ଲାଗ୍ସି। ତ ଦେଖୁନ୍, ନଡ଼ିଆ ଆଉ ଚିନିକେ ଏନ୍ତା ମଝାରେ ଭରିକିରି ମୁଇଁ ତାହାକେ ବଢ଼ିଆ ସେ ପ୍ୟାକ୍ କରିଦଉଛେଁ, ଯେନ୍ତା ସେ ନଡ଼ିଆଟା ନାଇଁ ହିଟବା। ତ କିଏ କିଏ ଗୋଲ୍ ବି କରସନ୍, କିଏ କିଏ ଛାଁଚରେ ବି ବନାସନ୍। ମୋରଟା ତ ହାତଟା ହିଁ ମୋର୍ ଲାଗି ଛାଁଚ ଏ, ମୁଇଁ ଛାଁଚ ଥି ନାଇଁ କରେନ। ଆଉ ଏନ୍ତା କରି କରି ମୁଇଁ 10ଟା ମଡ଼ା ବନେଇ ଦଉଛେଁ। ଆଉ 10ଟା ମଡ଼ାନୁ ବି ଅଧିକା ମୁଇଁ ବନାସି, ହେଲେ ମୁଇଁ 10ଟା ମଡ଼ା ହିଁ ଆଜି ବନଉଛେଁ। କାଏଁ ବଏଲେ ଆମକୁ ପ୍ରସାଦକେ ଖାଇକରି ଘରକେ ଯିବାର ଅଛି, ଗାଁ ଯିବାର ଅଛି, ତ ଅଧିକା ନା ବନାବାନ। ଜହ ବନାଲେ କାଣା ହେସି, ଆମର୍ ଆସର ପାସର ମାନେ ସଭେ କହେସନ୍, ଭାବି ଖିରି ବନଉଛ, ମଡ଼ା ବନଉଛ, ଆଉ ଇ ତୁମର୍ ଓଡ଼ିଆ ପୂଜା ଇ ଯେନ୍ କରୁଛ, ଆମେ ତ ନା ଜାନବାର୍, ଲେକିନ୍ କାଣା କାଣା ବନାସ ଯେ କମ୍ ସେ କମ୍ ଦେବ ବୋଲି କହେସନ୍। ତ ପ୍ରସାଦ ଛଡ଼ାଲାଟା ତ କାହାକେ ଦେଇ ନା ବନେ, ତ ସେଥିର୍ଲାଗି ପ୍ରସାଦ ଛଡ଼ାଲାଟା ଅଲଗା କରିକରି ମୁଇଁ ଆଉ କେତେଟା ଏନ୍ତା ଅତକା ବନେଇ ଦେସି ମଡ଼ାକେ ବି, ଆଉ ସେମାନଙ୍କୁ ବି ଦେଇଦେସି, ସେମାନେ ବି ଖୁସ୍। ଖାଇକରି। କେନ୍ତା ବନାସ ବୋଲି ପଚରାବେ, ମୁଇଁ ବତାମି, ଫିର୍ ବି ସେମାନେ ନା ବନାନ୍। ଆଉ ମୁଇଁ ନେମି କି ଦେମି ବେଲେ ସେମାନେ ଖାଏବେ। ତ ବଢ଼ିଆ ଲାଗ୍ସି। ଇ ଲୋକର୍ ଯେନ୍ତା କିଛି ଜିନିଷ୍ଟେ ଦଉଛୁଁ, ସେମାନେ ଯଦି ଖୁସି ଅଛନ୍ ଖାଏବାର୍ ଥି, ତ କାଏଁ ହେଲା ଯେ ନା ଦେମା, ହେନ୍ତା ପ୍ରକାରେ ହେସି। ତ ଯେନ୍ଟା ବି ହେଲେ ଦେସି, ହେନ୍ତା ମୁଇଁ କିଛି ନୂଆ ବନାଲେ। ଆଉ ତାର୍ ପରେ ଦେଖୁନ୍, ଏଟା ସବୁ ପ୍ରକାରର୍ ଫଲ୍ ମୂଲ୍ ଏଟା ମୁଇଁ ଘିରେ ବନଉଛେଁ। ଆଜ୍ ଦିନଟା ଘିରେ ହିଁ ବନସି, ତେଲ୍ ବିଲକୁଲ୍ ବି ବ୍ୟବହାର୍ ନା କରେ ମୁଇଁ। ସବୁ ଫଲ୍ ମୂଲ୍ ଦେଇକରି ଏଟା ତରକାରୀ ବନା ହେବା। ନୁନ୍ ଟିକେ ଦେଇକରି ଘାଣ୍ଟିକରି ତାକେ ଢାପି ଦଉଛେଁ। ଆଉ ତାର୍ ପରେ ଦେଖୁନ୍, ମଡ଼ା ଇହାଦେକା ଆନିକରି, ମଡ଼ା ଆଉ ନଡ଼ିଆ, ନଡ଼ିଆ କିନି ନାଇଁ ଫୁଟେଇଥାଇନ, ତ ନଡ଼ିଆକେ ଆଉ ମଡ଼ାକେ ଇହାଦେକା ଏଟା ମୁଇଁ ଭୋଗ ଛଡ଼େଇ ଦଉଛେଁ। ଆଉ ପହେଲା ମୁଇଁ ଫଲ୍କେ ଭୋଗ ଛଡ଼େଇଥିଲି, ଫିର୍ ତାର୍ ପରେ ଇହାଦେକା ମଡ଼ାକେ, ଫିର୍ ଭାତୁନ୍କେ, ଭାତ୍, ଦାଏଲ୍, ତରକାରୀ ଯେନ୍ଟା ବନାମି, ଆନିକରି ଭୋଗ ଛଡ଼େଇଦେମି। ଆଜ୍ ଏ ସବୁ ଟିକେ ଟିକେ ଆପଣମାନଙ୍କର ସାଙ୍ଗେ ଏଟା ମୁଇଁ ସେୟାର କରୁଛେଁ। ତାରପରେ ଆମର୍ ପିନ୍ସି ଆଉ ସ୍ନେହା ଆସବେ ପୂଜା କରବାର୍ ଲାଗି। ଦେଖୁନ୍, ଇମାନେ ବି ରେଡ଼ି ହେଇଥିଲେନ ଗାଧି ବୁଡ଼ି କରି, ଆଉ ମୁଇଁ ବି ପୂଜା କରମି କହେଲା ଆସିକରି ଫୁଲ୍ ଚଢ଼ଉଛେ ଆମର୍ ପ୍ରିନ୍ସେସ୍। ତାରପରେ ଆମର୍ ସ୍ନେହା, ମାନେ ଯେନ୍ କାମ୍ ବି ସେ ଦୁହି ଜଣକୁ କରବାର୍ ଲାଗି କହେବ ନା, ତ ପିନ୍ସି କହେବା ମୁଇଁ ଆଘୋ, ତାରପରେ ସ୍ନେହା। ତ ଦୁହିଟା ଲଢ଼େଇ ଖାଲି ଚଲୁଥିସି ଦୁହିକର୍। ତାରପରେ ଦେଖୁନ୍, ଏଟା ତରକାରୀ ମୋର୍ ରେଡ଼ି ହେଇଗଲାନ। ଦାଏଲ୍ ବନେଇଥିଲି, ତରକାରୀ ବନେଇଥିଲି, ଆଉ ବେଶୀ ହେନ୍ତା କିଛି ନା ବନେଇନ। ସବୁ ପ୍ରକାରର୍ ଫଲ୍ ମୂଲ୍କେ ମିଶେଇ କରି ଲଦର୍ ବଦର୍ ତରକାରୀ ମୁଇଁ ବନେଇ ଦେଇଥିଲି ନ। କୁହାଯାଏସି କି 10 ପ୍ରକାରର୍ ଫଲ୍ ମୂଲ୍କେ ସବୁକେ ମିଶେଇ କରି ବନାଯାଏସି କହିକରି, ତ ସବୁ ପ୍ରକାରର୍ ମିଶେଇ କରି ଏଟା ମୁଇଁ ବନେଇ ନେଇଥିଲି। ଫିର୍ ଘାଏ ଭୋଗ ଛଡ଼େଇ କରି ତାରପରେ ଇହାଦେକା ଲକ୍ଷ୍ମୀ ପୁରାଣ ଗାଇ ଦଉଛେଁ। ତାରପରେ ଦେଖୁନ୍, ଖାଇ ପିଇ କରି ଇଟା କପଡ଼ା ଜୁଗରାବାର୍ ମୁଇଁ ଚାଲୁ କରିଦେଲିନ ସବୁକେ। ଆଉ କେତେ କପଡ଼ା ରଖିଛେ ଖଟେ, ଆପଣମାନେ ଦେଖି ପାରୁଥିବେ। ଗୁଟେ ବେଗ୍ରେ ତ ଇଟା ବିଲକୁଲ ବି ନାଇଁ ଆସି, ତିନ୍ ଚାରିଟା ବେଗ୍ ଇଟା ଲାଗ୍ବା ମତେ ସବୁ କପଡ଼ାକେ ପ୍ୟାକ୍ କରବାର୍ ଲାଗି। ଆଉ ନେମୁ, ବିହାଘର୍ ଯାଉଛୁଁ, 8-10 ଦିନଟା ରହେମୁ ବେଲକେ ଏତ୍କିଟେ କପଡ଼ା ନାଇଁ ନେଲେ କେନ୍ତା କରି ହେବା? ବହନୀର୍ ବିହାର୍ ଲାଗି ମୁଇଁ ଶାଢ଼ୀ କେନ୍ତା ଘିନିଛେଁ ଦେଖଉଛେଁ ଆପଣମାନଙ୍କୁ। ଦେଖ। ପୁରା ବର୍ଡର ମାନେ କେନ୍ତା ଅଛି। ଟାଇପ୍ର ଡିଜାଇନ୍ ଅଛି। ଆଉ ଏନା ଧଡ଼ି ଯେନ୍ତା କୁଚି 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 ଲାଗିଛେ ପୁରା। ଇତାର୍ ଲାଗି ମୁଇଁ ଗୁଟେ ବ୍ଲାଉଜ୍ ଆନିଛେଁ ରେଡ୍ କଲର୍ ଥି। ଏଟା ମ୍ୟାଚିଂ ହେବା। କେତେ ଫେର୍ ବ୍ଲାଉଜ୍ ସିଲଉଥିମି, ଝଞ୍ଝଟ, ଟାଇମ୍ ନାଇନ ଅଧିକା। ହେଥିର୍ ଲାଗି ବ୍ଲାଉଜ୍ ଗୁଟେ ଆନିଛେଁ। ଦେଖ ଯେ ଶାଢ଼ୀ, ଏଟା ଦୁଲହନ୍ ଶାଢ଼ୀ, ଏଟା ନେଇକରି ଆସିଛୁଁ ଆମେ। ବର୍ଡର ଦୁଇ ପ୍ରକାର ଅଛେ। ଖୁଲି କରି ଆଉ ନା ଦେଖାବାର୍ ନ। ଦେଖ। ଇ ପ୍ରକାର ବନା ହେଇଛେ। ଆଉ ବାହିରେ ଦେଖୁନ୍, ଏନ୍ତା କୁଚକୁଚିର ଡିଜାଇନ୍ ଅଛେ। ସ୍ନେହାର ଲେହେଙ୍ଗା। ଆମର ପ୍ରିନ୍ସିର ଲେହେଙ୍ଗାର ବ୍ଲାଉଜ୍। ଏଟା ସ୍ନେହାର। ବେଟା, ଏଥି ରସି ଗୁଟେ ଲଗାବାର ହେ ଦିଦି। ତ ସାଙ୍ଗମାନେ, ଇଟା ଆମେ ବାହାରଲୁନ, ସବୁ ବ୍ୟାଗ୍ ପ୍ୟାକିଂ ସରିଗଲା। ଆଉ ଦୁଇଟା ବ୍ୟାଗ୍ ନେଇକରି ଗଲେନ, ଗୁଟେ ନେଇକରି କେଜାନେ କେନ୍ତା କରି ଧରିକରି ଯିମୁ ଯେ ଆମେ ଭାବି ନାଇଁ ପାରବାର୍। ଆଉ ଇଟା ଯାଉଛୁଁ ସିଧା ଆମେ ବିହା ସରଲା ଯାଏ ଆସ୍ମୁ। 8 ଦିନ ଇଟା ହୁତାବାର୍ ଅଛି ମା ଘରେ। ତ ଇଟା ବାହାରଲୁନ, ଆଉ ହୁଲାବାର ସାମାନ ବି ସବୁ ଇଟା ଧରିକରି ଯାଉଛୁଁ ଏକା ସାଙ୍ଗେ। ତ ଚାଲୁନ୍ ଫିର୍ କାଣା କାଣା କରୁଛେଁ ଘରେ, ଘରକେ ଗଲା ପରେ ଆପଣମାନଙ୍କର ସାଙ୍ଗେ ସବୁ ସେୟାର କରମି ଗୁଟେ ଗୁଟେ ଭିଡ଼ିଓ। କେତେଟା ଭିଡ଼ିଓ ବାକି ବି ରହିଯାଇଛେ, ତ ସବୁ ଆପଣମାନଙ୍କୁ ଦେଖାମି। ସମ୍ବଲପୁରୀ ଶାଢ଼ୀର କଲେକ୍ସନ୍ର ଭିଡ଼ିଓଟା ବି ଅଛି, ବରପାଲି ଯେନ୍ ଯାଇଥିଲୁ, ତ ସେଟା ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ସବୁ ବାହାରି ଗଲେନ, ବେଶୀ କଥା ନା ହୁଏ, ଚାଲୁନ୍ ଯିମା। ବେଲ୍ ବୁଡ଼ି ଗଲାନ, ସକାଲୁ ତିଆରି ହଉଛେଁ ମୁଇଁ, ଆଉ 5 ବଜିଗଲାନ, ପହଞ୍ଚିବାର୍କେ 6 ବଜିଯିବା। ତ ଯାଏସୁଁ, ଫିର୍ ପହଞ୍ଚିଲା ପରେ ଆପଣମାନଙ୍କର ସାଙ୍ଗେ କଥା ହେମି। ଆମର ବେନ୍ଦ୍ରୀକେ ଦେଖ, ଆମର ବେନ୍ଦ୍ରୀକେ। ଆଏଲା ବେଲୁ ଲେ ଖାଲି ଚିପୁଛନ୍ ନା ଇଟାକେ। କରୁଛେ ନା ବାବା। ଘାଏ ହେଇଗଲାନ ଆମର ଆସବା। ଘାଏ ହେଇଗଲାନ ଆଉ ରୁଟି ବି ବନା ହେଇଗଲାନ ଆଉ ବନୁଛେ ପନିର ଆଲୁ ତୁନ୍। ହଁ? ଏ ଦେଖ, କେନ୍ତା ଡୁଙ୍ଗୁଛେ ଆମର ମୁନୁ ଦେଖ। ଏ ଦେଖ ତ। ଏ ରେ ରେ ରେ, ମମି ନିକେ ଯିମି, ମମି ନିକେ ଯିମି। ମାମ୍, ସବୁବେଲେ ଖାଲି ମାମ୍। ସବୁବେଲେ ଖାଲି ମାମ୍ ଖାଇମି କହୁଛି। ଆମର ଖେଲା ବୁଲା ଚାଲିଛେ, ଖେଲା ବୁଲା ଚାଲିଛେ। ଆଉ ମୁଇଁ ଇହାଦେ ଇଟା ପ୍ରସାଦ ଟିକେ ଖାଇଦେସି। ଆଜ୍ ତ ରାତି ତ ଖାନା ଖାଇ ନା ବନେ, ମାନେ ଭାତ ଖାଇ ବନେ ନି, ଏକ ବେଲିଆ ଗୁରୁବାର ତ। ତ ସାଙ୍ଗମାନେ, ଏନ୍ତେ ବି ଭିଡିଓଟା ବହୁତ ଲମ୍ବା ହେଇଗଲାନ, ଆଉ ଲମ୍ବା ନା କର ଭିଡିଓ। ଆଗକେ ଆମେ ଆଉ କାଣା କାଣା କରୁଛୁଁ ହମର ଘରେ କାମ ବୁତାରେ ସଭେ ଲାଗି ପଡ଼ଲୁନ, ସବୁ ଆପଣମାନଙ୍କର ସାଙ୍ଗେ ଗୁଟେ ଗୁଟେ ଭିଡିଓ କରି ସବୁ ସେୟାର କରମି। ଆଶା କରୁଛେଁ ଆପଣମାନଙ୍କୁ ଆଜିର ଭିଡିଓଟା ଭଲ୍ ଲାଗିଥିବା। କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ ବକ୍ସରେ ବତାବେ, ଆଉ ଲାଇକ୍ଟେ ନିଶ୍ଚୟ କରବେ ଆପଣମାନଙ୍କୁ ଯଦି ଭିଡିଓ ବଢ଼ିଆ ଲାଗିଛେ। ତ ମୂଲରୁ ସେ ଯେ ଭିଡିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ତ ରହିଲି ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୌଶଲ।